ଆମେ ନଦକେ ଆଇଛୁଁ ଗୋ ଗାଧି। କିଏ କିଏ ଆସିଥିଲ ଯେ କହେବ? ହଁ। ଏନ୍ତା ଫୁଲ୍ ମସ୍ତି କଲୁ। ହ୍ୟାଲୋ ସାଙ୍ଗମାନେ, ଜୁହାର, ଜୟ ମା ସମଲେଇ, ଜୟ କୋଶଲ, ଜୟ ଶ୍ରୀରାମ। ଆଶା ଯେ ଆପଣମାନେ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ଆଉ କାର୍ତ୍ତିକ ପୁନେଇର କଥା ତ ଆପଣମାନେ ଜାନିଛନ୍, ଯେ ଯେନ୍କି ଯେ ଗାଧି ଯାଇ ପାରଲା, ଏଇଟା ଗୁଟେ, ମାନେ ବହୁତ ଏନ୍ଜୟର କଥାଟେ। ତ ଆମେ ଏଇଟା ଯାଉଛୁଁ ଦେଖୁଁ ନଦୀ, ଯେନ୍ଟା କି ଜୁରିଗାଁ ନଏଦ୍। ହେ, ପିଣ୍ଡୁ ତୁମେ ହୋ? କିଏ କିଏ ଆସିଛ? କିଏ ଯେ ରେ ସରିତା? ଦେଖ ରେ ଟିକେ। ଥଣ୍ଡା ହେଲା ବି ଆଜେ ରେ ଧନ। ଏ ଯେତେ ଗାଧବ କି ନି, ଯେତେ ପାପ୍ ଥିବା ସବୁ କଟବା ନ। ପୂଜା କରସି ହେଲେ ନ କେରେ? ହଁ। ଟାଇମ୍ ହେଇଥିଲା 4:30। 4 ବଜେନ ଉଠିଛୁଁ ଆଉ ବାହାରୁନ୍ ବାହାରୁନ୍ ପୁରା 4:30 ବାଜିଗଲା। ଅନ୍ଧାର ବି ହେଇଥିଲା ଦେଖୁନ୍, ଲାଇଟ୍ ଧରିକରି ବି ଅଧା ଲୋକ୍ ଯାଉଥିଲେ। ତ ଆମେ ଯେନ୍ତା ପହଞ୍ଚିଲୁ କି ନଦୀ ଭିତରକେ, ତ ଅଧା ଲୋକ୍ ନି 4:30 କି 4 ବଜେନୁ ଦେଖୁନ୍ ପୂଜା ପାଠ ପୁରା ଅଧା ଲୋକ୍ କରିଦେଇ ସାରିଥିଲେ ନ, ମାନେ ଯେନ୍ ଯେନ୍ ମାନେ ଆଗୁଆ ଆଗୁଆ ଆସିକରି। ଆଉ ଆମେ ଯେନ୍ ଟାଇମ୍ରେ ଆସୁଁ ସେ ଟାଇମ୍ରେ ବହୁତ ଲୋକ୍ ଆସୁଥିଲେ। ତ ଏଇଟା ପୁରା ବାନ୍ଧୁଥିଲି ମୁଇଁ। ଘର୍ ମାନେ ବନେଇ କରି ଯେନ୍ ପୁରା ବାନ୍ଧସନ୍ ହେନ୍ତା ତ ବେଲ୍ ଥି। ତ ଏଇଟା ଦେଖୁନ୍ ସାତ ରକମରଟା ଚାଉଲ୍, ଧାନ୍, ମୁଗ୍, ରେସ୍, ଏନ୍ତା ଇ ସବୁ ଜିନିଷ୍ ମାନେ ଆନସନ୍ ଆଉ ଏଣ ପୁରା ବାନ୍ଧିସନ୍ ଦେସନ୍। ବେଲେ ମୁଇଁ ଏଇଟା ଆନିଥିଲି, ସାତ ରକମରଟା ତ ନାଇଁ ଆନି, ପାଞ୍ଚ ରକମରଟା ଆନିଥିଲି। ତ ତ ସେ ସାଇଡ୍ ଆଡ଼େ ଯେନ୍ ମୋର୍ ଦିଅର୍ ଗୁଟେ ଥିଲେ, ସେ କହୁଥିଲେ କି ଠିକ୍ ଡଙ୍ଗା ହୁଲାଲା ବେଲେ ନା କ୍ୟାମେରାକେ ଦେବୁ ବନ୍ଦ କରି କହେବୁ ଯେ ସୁଟ୍ କରିଛେଁ ବୋଲି କରି କହୁଥିଲେ ଆଉ ହସୁଥିଲେ। କେନ୍ତା କରି ଉଲ୍ଟେଇ ଦେସନ୍ କେଁ, ଏନ୍ତା କରି? ଆଚ୍ଛା, ଯା, ଫେନ୍ ଯା। ଏ ମହେନ୍ଦ୍ର ସିଂ ମାନେ ଆସନ କି ଯାହା କରି। ସୁଟିଂ କଲୁ କି ମୋର୍ ସୋଚ୍ ନାଇଁ କି। ଆରେ ତୁମେ ଯୋଉ ନା କି ମୋବାଇଲ ମହେନ୍ଦ୍ର ଦେଖି ଦିଅ କି ସବୁ ଜୁଗିଛନ୍ ନ। ଏ ରେ ମହେନ୍ଦ୍ର ରେ। ଏ ମହେନ୍ଦ୍ର। ମୋବାଇଲ। यार के जो मोहित मन की। ହେ ମାନେ କରୁ। ଘିଚବା ପରେ ଜରି। ଚାଲ, ଚାଲ। ଏ ନିନି। ଆମେ ଏଇଟା ସାରି କରି ଘରକେ ଯାଉଛୁ। ଏ ପିଲେ କହିଦାରି କାଣା କହ? ପିଲେ ଖେଇ ଯାଉଛୁ, ବାଏ ବାଏ। ଏ ସୁମାରୀ। ରିଲ୍ ଛାଡ଼ବୁ। ୟୁଟ୍ୟୁବରେ। କାର କାର ଆଡ଼େ ଏନ୍ତା କଲେ ଯେ କହେବେ, ହେଁ? କମେଣ୍ଟ କରି କରି। କେନ୍ତା ହେଇଛି ଦେଖୁନ୍। ଏଠି ଘିଚ। ଆମେ ନଦକେ ଆଇଛୁଁ ଗୋ ଗାଧି। କିଏ କିଏ ଆସିଥିଲ ଏ କହେବ? ହଁ। ଏନ୍ତା ଫୁଲ୍ ମସ୍ତି କଲୁ। ଏ ଭାଇ, ୟାର ଦେଖ, ଦେଖ, ତମରଟା। ୟାର ଦେଖ, ୟାର ଦେଖ। ହଲଉଛେ ମୋବାଇଲ। ହଁ। ଟାଟା, ଟାଟା। ପାଏନ୍ ଦେଖ ରେ, ବୁଡ଼ି ଯିବ। ହଁ। ପୁରୀ ଯାଇଥିଲୁ। ଆରେ ମୁଁ ଦେଖୁଛେଁ, ବେଗ୍ ଦେଖୁଛେଁ ମୁଁ। ଦେଖେ, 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 ଦେଖେ ଦେ। ହଁ, ମୋର୍ ବେଗ୍ ଟା କିନି ପୁରୀ ଆସିଥିଲା ପରେ, ବେଲେ ବେଗ୍ ବୁଗା ସବୁ ଧରିକିରି ଆସିଥିଲା। ନେ। ବାବା ରେ, ଏଟା କୋନ ପୁରୀ କେ ନା ଗା? କେନ୍ତା ହେଇଛେ ଜାନିଛ ତ, ଆମର୍ ରାସ୍ତା ପୁରା ମସ୍ତ ହେଇଛେ। ମୋର୍ ଭିଡ଼ିଓ ଯଦି ଭଲ୍ ଲାଗଲା ବେଲେ ପ୍ଲିଜ୍ ଲାଇକ୍ କରବେ, ବହୁତ ବହୁତ ମାତ୍ରାରେ ସେୟାର କରବେ। ଆଉ ଯେନ୍ ମାନେ ବି ମୋର୍ ଚ୍ୟାନେଲ୍ ନୂଆ ଆସିଛନ୍ ନା, ପ୍ଲିଜ୍ ଯାଇକରି ସବସ୍କ୍ରାଇବ୍ ବି କରିଦେବେ।